ହୋ ବାବୁ, ତୋର୍ କାକି ତୁନ୍ ତୁନା ରାନ୍ଧଲେ ନ ଦେଖିଥିଲୁ? ହଁ, ରାନ୍ଧୁଥିଲେ ତ। ଶୁନ୍, ଗିନାଟେ ଧରିକରି ଆବୁ, ଆଉ ତୋର୍ କାକି ନୁ ତୁନ୍ ଟିକେ ନେଇଯିବୁ, ହେଲା? ଇ ବୁଆ, ତୁମେ ହେତେ ବେଲୁ ବସିଛ ଏଠାନେ? ଆଉ କାଁ କରିଦିସି ନେ? କେତେ କାମ୍ କରବାର୍ ଅଛେ ତୁମେ ଜାନିଛ? ହେଁ? କାଣା କହିଥିଲି କହ ତ କରବାର୍ ଲାଗି? କାଣା କହିଥିଲ? କାଣା କହିଥିଲ ପରେ? ହଗୋ, ଆଜ୍ ଗୁଡ଼ି ଖାଇ ଆଏ, କେତେବେଲେ ଆର୍ ତୁମେ ସେ ପୂଜା ପାଠଟା କରବ କହ? ହଗୋ, ସେ ଆମ୍, ଚାର୍, କେନ୍ଦୁ, ତାପରେ କାଣା ଗା, ସେ ମହୁଲ କୁଚି, ଫଲସା ଫୁଲ୍, ଇଟା ମାନେ ନାଇଁ ଆନବ ବେଲେ କେନ୍ତା କରି ଆମେ ଗୁଣି ଖାଏମା କହ ତ ତୁମେ ହେଲେ? ବୁଆ ଗୋ, ଇ ଘରେ ଏକଲା ଖାଲି ମୁଇଁ ନ ଅଛେ ନି କେଁ? ସବୁ ନେଇଯିମି। ତୁମେ ଛୁଆ ଆଇଛ କି ନି? ହେଁ? ଆରେ ବାପା ଘରେ ନାଇଁ ଯିବେ? ସେମାନେ ଗଛକେ ଚଢ଼ବେ କାଁ କହ ତ? ଛି, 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 ଛି। ଖେଲୁ ତ ତୁମେ ତାର ସାଙ୍ଗେ। ଇଟା ତୁମର ଭାଇର ପୁଅ କି ନି? ତୁଇ ତା ନାଇଁ ବଲବ? ଖୋ, ଭାଇର ପୁଅ ନା ହେଲା ଯେ କାଁ ହେଲା? ତୁମର ଦଦାର ତ ପୁଅ ନା, ତ ମୋର ବି ପୁଅ, ତ କାଁ ହେଲା ସେତି କହିଦେଲି ଯେ। ଘରକେ ପଲ, ଆମେ ଆଏସୁଁ, କାଁ କାଣା ଆନମୁ, ହେଲା? ଇଟାକୁ ଧରିକି ନାଇଁ ଯ। ଏ, ଯା ତୋର କାକି ନିକି ଯା, ଯା। ତୁନ୍ ଟିକେ ଦେଇଦେବ ଇତାକେ। ବୁଆ ଗୋ, ତୁନ୍‌ର କଥା କହେଲ ନ। ଆଜି ଗୁଣି ଖିଆ ନାଇଁ ଜାନି କେଁ? ହେ ଖିରି ପିଠା ଯେନ୍ ବନେଇଛେ, ହେଟା କା'ନ ଯେ ଖାଏବେ? ତୁନ୍‌ର କଥା କହୁଛନ୍। ଏ ବାବୁ, ଯା। ଚଲ। ଯା, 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 ଆଇବ ଯା ଜଲଦି। ଏ ଶାନ୍ତି, ହଁ। କେନ୍ ଗଲୁ ରେ ତୁଇ? ମହୁଲ କୁଚି କେତେ କଷ୍ଟେ ମିଲିଛେ, ନେଇ ଆ ତ ପହଲା ତୁଇ। ଯେ ନା ଗୋ। ହଁ। ତମକୁ ତ ମୁଇଁ କହେଲି, ଦିଅ, କେଡ଼େ ସୁନ୍ଦର ଏକଲା ଯାଅ ବୋଲିକରି। ମତେ ବି ଆନିଛ, ଦେଖ ତ। ମୋର୍ ଦ୍ୱାରା ଏକଲା କେନ୍ସି କାମ ଟା ହଉଛେ ଯେ ମୁଇଁ ଏକଲା କରତି? ହଁ, ତମର ଦ୍ୱାରା ଆଉ କିଛି ହେସି କେଁ? ସେ କାଏଁ ଗଲା? ହେନୁ ଅଛେ, ଚାଲ। ମହୁଲ ଝରେ ରେ ବରସିଲା ପାନି। ଏ ବୁଆ, ଆରେ ତୁଇ ଇନ କାଁ କରୁଛୁ? ତୁଇ ତ ଫଲସା ଫୁଲ ତୁଲି ଯାଇଥିଲୁ। ନା ପାଇଲି ବେଲେ ଇନୁ ଠିଆ ହେଇଛେ। ନାଇଁ ପାଇଲି ବେଲେ ଇନୁ ଠିଆ ହେଇଛେ। ହଁ ଯେ, ଚାର୍ ଟିକେ, ଆମ୍ ଟିକେ କାନ୍ ତୁଲତୁ ବେଲେ ନାଇଁ ହେତା କେଁ? ଠିଆ ହେଇଛେ ବୋଲୁଛେ। ତୋର ବୁଆକେ କିଛି ନାଇଁ ଦିଶେ ବୁଝିଲୁ, ଏବେ ଚଷମା ଲଗେଇ ବଲ। ହବ, ଇଟା କୁଟୁମ୍ ବସିଆ କାହିଁ ପଲେଇ ଆଇଛ ବୋଲଛେଁ ମୁଇଁ। ଇଟା ଚାର୍, ମହୁଲ, କେନ୍ଦୁ, ଫଲସା ଫୁଲ ସବୁ ତୁଲି ଯାଇଛୁ ବୋ। ବେଲେ ଇଟା ଇଞ୍ଜିନ ସାଙ୍ଗେ ବଗି ଦୁଇଟା ଯୁଡ଼ିଛୁ ବଲ। ଯେ ସାଙ୍ଗ ଘରେ କେଭୁ ଆଇଲେ ନ? ଯେଭୁ ଆଇଲେ ତୋର କାଣା ଅଛେ ବୋ? ଫେର୍ ଗୁଟେ ବଗି ଯୁଡ଼ବୁ କେଁ? ମୋର୍ ଭାଗ୍ୟେ କାହିଁ ରେ ଦଦା ହେଟା? ଆଇଛେଁ ଏକଲା, ଯିମି ଏକଲା, ବୁଝିଲୁ? ମୁଇଁ କାଣା ଯୁଡ଼ି ପାରମି ବୋଲଛୁ? ଯେ ଶୁନ ତ ବହୁ। ହଁ। କାଁ କାଣା ଦିଟା ଆନିଛ ଯେ ହେ କଷି କୁଷା ଚାର୍ ଚୁରା ମହୁଲ ମୁହୁଲ ହେ ଆମୁମି ଟିକେ ଦିଅ। କେନୁ ଗୋ? ଟିକେ ଟିକେ ତ ଆନିଛୁ ଆମର୍ ଲାଗି ଖାଲି, ଆଉ ଆମେ ତମକୁ କେନୁ ଦେମୁ କହ? ଫେର୍ ବି ତ ଅଧା ନାଇଁ ପାଇବାର୍, ଆମେ ବି ଖୁଜି ଯିମୁ ହିଆଡ଼େ। ଏ ବହୁ, ହେଲା ଗୋ। ହଁ। ଯ, ତୁମେ ଯ, ମୁଇଁ ଯାଏସି ଖୁଜି ଖୁଜା କରି ଆନମି। ଯ, ଚାଲ ଗୋ ତମେ ଚାଲ। ତୁଇ ତ ଯାଏତୁ ଗଛ ଖୁଁଟ ଚଢ଼ି ଯାଏତୁ। ହଁ। ଦେଖ ତ, ଦେଖ ତ, ଆମକୁ କହେସୁ ଇଏ। ହଉ ମା, ଇ ଆମ୍ ପତର୍ ତୁଲିକରି ନୁହେଁ ନଉଥି? ହଁ ବାପା, ଏଇଟା ପୁଖରା ପୁଖରା ହେଇଛନ୍ ବୋଲେ ଟିକେ ଦେଖୁଥିଲି ଗୋ। ଓ, ସେ ଶାଗର ପଟି, ଚନା, ହେଁ, ଇଟା ସବୁ ଆନଲା କି ନି ବାବୁ? ହଁ, ପଠେଇ ତ ଥିଲି ବୁଆ, ଆନିଛନ୍ କି ନାଇଁ। କେନ୍ଦୁ ଚାର୍, ସେ ଆମର୍ ମହୁଲ କୁଚି ଇଟା ମାନେ? ହଁ, ସବୁ କହିଛେ। ପଲସା ଫୁଲ ବି? ହଁ। ଆର୍ କେତେବେଲେ ଖାଏମା ଆମେ? ହବ? କେତେବେଲେ ଆମେ ଗୁଣି ଖାଏମା ଆରୁ? ହଗୋ, ମୁଇଁ ତ କେତେବେଲୁ ଆନିକରି ହେନ ତ ଗଦେଇ ଦେଲି ନ, ତୁମେ ତ ଇନ ତ ସେ ଭାଷଣ ମାରୁଛ ଏକଦମ। ଭାଷଣ ମାରୁଛୁ। ଇଏ ପରା ଇଟା ଆମଡାଲ ନେଇ ଯାଇଥିଲା, ଦେଖୁଛୁ, ଇଟା ସବେ କାମେ ଲାଗିଛୁ। ଚାଲ, ଚାଲ, ଆନଲି ନ ସବୁ, ଚାଲ। ମୁଇଁ ଆମ୍ ଗୁଟେ ଖାଇ କରି ଯାଉଛେଁ, ରହ। କାଁ ହେଲା? ଆମ୍ କେନ୍ତେ ଖାଇବୁ ଆଜକା? ହବ, ପୂଜା ପାଠ ନୁହେଁ କରି ସାରୁ ପରେ ଆମ୍ କେନ୍ତେ ତୁଲି ଖାଇଦେବୁ ତୁଇ? ଇମାନଙ୍କର ବୁଦ୍ଧି ନାଇଁ ନ ବାପା। ଛୁଆକର ବାଗିର ହଉଥିସନ୍ ବିହା ହେଲେ ନ ଆଉ। ହେ ସବୁ ବୋ, ଇ ମହୁଲ କୁଚି, ଚାର୍, କେନ୍ଦୁ ଇଟା ଭୋଗ ଲାଗ୍ସି, ବୁଝଲୁ କି ନି? ଇଟା ମହାପୁରୁ ଆମର୍ ପହେଲା ଖାଏସନ୍, ତାର୍ ପରେ ଯାଇକରି ଆମେ ଖାଏମା ଇଟା। ତ ଛୁଆ ବାଗିର ହଉଛୁ ଯେ। ହେଲା, ମୋର୍ ଭୁଲ ହେଇଗଲା। ପିଟି ହେଲି ପରେ। ଚାଲ। ହଁ, ପିଟି ହେଲା ଫେର୍ ତ କରବୁ କାଲକା ହେନ୍ତା ଫେରି। ହଁ, ଖାଲି ପିଟି ହେଲେ କାଣାଟେ ହେଇଯିବା। ରଙ୍ଗୋଲିରେ ତୁଇ ଥିଲେ ଭଲ୍ ଲାଗ୍ସି। ମାଝି, ହୋଲି ଲାଗି ପଏସା ନାଇଁ ଦଉଥେଁ, ହୋଲି ଖେଲମି ବୋଇଲି ଯେ। ଦେଖୁଥା, କେନ୍ତା ହୋଲି ଖେଲମି ଯେ, ଏନ୍ତା ବତରେ ହୋଲି ଖେଲମି, ହୋଲି ବି ପୁରା ଲଜେଇ ଯିବା। ଲେ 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 ଲେ, ତେଙ୍ଗେ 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 କରବା ପୁରା। ଇ ହୋଲିରେ ରଙ୍ଗୋଲିରେ ତୁଇ ଥିଲେ ଭଲ୍ ଲାଗ୍ସି। ପୁନି ଦିନେ, ପୁନି ଦିନେ କାଇଁ ପତର ବୁଝବ? ପୁନି ଦିନେ କାଇଁ ବୋଲେ? ଉହା ଦିନେ ସେନେ ଭୂତ ପତର ବାହାରସନ୍, ପୁନି ଦିନେ କେନ୍ ପତର ମାରଲା? ଆନ୍ଦ ରେଖା ରଖମା। ଏ ବାପା, ଏ ବାପା, ମୁଇଁ ଆଗୋ। ଇ ଫଗୁନ୍ ପୁନି ଦିନ, ଗୁଡ଼ି ଖାଇ ଦିନ ଏନ୍ତା କିରି ଆଏସନ୍? ହବ, ହୁଲି ଦିନ ସେନେ ଏନ୍ତା ପିନ୍ଧା ପୁନ୍ଧି କରସନ୍? ହଗୋ, କାଲ୍ ହୁଲି ଅଛେ। ସଭେ ଇଟା ପିନ୍ଧି ପିନ୍ଧି ସଭେ ହୁଲି ଖେଲବେ ବେଲେ ମୁଇଁ ଇଟା ଦେଖଲି ଧୁମ୍ ବିକ୍ରି ଚାଲିଥାଏ ବେଲେ ଆନି ଆଇଲି ଆଉ। ଖୋ, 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 କହ ନାଇଁ ନ। ହେଁ, ଘିନି ପକାଲି ବଲସନ୍। ପଇସା କେନୁ ଆନଲ ପହଲା କହ ତ ଟିକେ? ହେ ଫୁଲିନୁ ରଖିଥିଲି କାଁ ଯେ ପଇସା ନେଇଛ ତୁମେ ମୋରଟା? ନେଲୁ ଯେ ପଇସା ଘିନଲୁ, ଇହାନି ଯଦି ମୂର୍ଛା ଯାଇଥିତା ଦେଖିକରି ଚମକିକରି କେନ୍ତା କରିଥିତୁ, କାଲ୍ ହୋଲି ଖେଲିଥିତୁ ଆରୁ? ହେଁ? ଡାକ୍ତରଖାନା ଯାଇଥିତା ସିଧା। ଯେ ବାପା, କେନ୍ଟା ଶକ୍ତିମାନ ଆରୁ କେନ୍ଟା ଗଙ୍ଗାଧର ଯେ ଜାନି ନାଇଁ ହୁଏ ଭେଲ୍? ହେଁ? ଇଟା ପୁତଲି ଲେଖେନ୍ ଦିଶୁଛେ ପରେ, ଇଟା ଭୂତ ଏ। ପୁତଲି? ହବ? ତୋର ଆର୍ ପୁତଲି ଖେଲବାର ବୟସ ଅଛେ? ତୁଇ ପୁରା ବିହା ଚୁରା ହେଲୁ ନ ରେ, ଛୁଆମାନେ ଏନ୍ତା ବେଶଭୂଷଣ ହେଇକରି ହୋଲି ଦିନ ଡରା ଚମକା କରସନ୍। ଏକ ତ ତୁଇ ଇଟା କରୁଛୁ ଯେ, ତତେ କାଁ ବଲବେ ରେ ଲୋକମାନେ? ଫେର୍ ବାପା, ହଁ। ସେତି ପଇସା ଚୁରେଇ କରି ଯେ, ନିଜର ପଇସା ଥି ନାଇଁ। ପଇସା ଚୁରେଇ କରି ନେଇଛେ? ହଁ। ଜାନୁଥିଲି ମୁଇଁ, ନାହେଲେ ଇଟା ଏନ୍ତା ଜିନିଷ ମାନେ ଆସବା ନାହେଲେ କମାଲା ପଇସା ଥି। ହେଁ, ଇଟା ଚୁରେଇ ଲୁକେଇ କରି ନେଲେ ଏନ୍ତା ଜିନିଷ ଆର୍ କାଣା ଆନିଛୁ ବାବୁ ଇଟା? ଇଟା ସେ ସାର୍ଟ ମାନେ ଆନିଛେ, ରଙ୍ଗ ଆନିଛେ, ପିଚକାରୀ ଆନିଛେ। ଇଟା ଖେଲବ ଧୁରକୁଟା ବଲ। ହଁ। ବେଲେ ଆଉର୍ କାଣା କାଣା ବ୍ୟବସ୍ଥା ଫିର୍ ହେବା କେଁ? ନା, ନା, ହେନ୍ତା କିଛି ନାଇଁ। ଯେ ଶୁନ, ଏ, ଇଟା ରଖିଥା, ମୁଇଁ ଟିକେ ଆସି। ତୁଇ ରଖିଥା, ମୁଇଁ ଆଉଛେଁ ରହ। ଯେ ହଗୋ, ତମକୁ କେନ୍ସି ଆଡ଼େ ଯିବାର ଜରୁରତ ନାଇଁ ନ, ବୁଝଲ ତ? ତୁମେ କେନ୍ କେନ୍ ଆଡ଼େ ଯିବ କି ନି, ହେ କୁକୁର କୁକୁରା ଦେଖବେ ବେଲେ ନାଇଁ କହନ, ତମକୁ ଚାବି ଚୁବା ଦେବେ। ଆର୍ ଯଦି କେ କେ ଦେଖଲା ବେଲେ ଚମକି ଚୁମକା ଡରି ଡୁରା ଦେବେ ବେଲେ କି ନି, ତାକର ଘର ଲୋକ ଆସବେ ବାଡ଼ୁନ୍ ଖୁଜା ତମକୁ ଦେବେ, ବୁଝଲ ତ? କିଏ ପାରେ ତିହାର ପରବ ଦିନ ମା ଝଗଡ଼ା ଲାଗି। ନା ଗୋ ବାପା? ହଁ, ଠିକ୍ କହୁଛେ। ଚାଲ, ଚାଲ, ଘରକେ ଚାଲ। ଚାଲ। ହୋଲି ରେ, ହୋଲି ରେ, ହୋଲି ରେ, ହୋଲି। ହୋଲି ରେ ହୋଲି। ଆଜ୍ ଯାଅ ସବକୁ ମଖାମା ହୋଲି, ବୁଝଲୁ କି ନି? ସବକୁ ମଖାମା। ଆଜ୍ ହଁ, କାଦୋ କରିଦେମା ପୁରା। ଶୁନ୍, ଶୁନ୍, ଶୁନ୍। ଦେଖ, ଆଜ୍ ହୋଲି ଆଏ ଭାଇ। ଘରୁ ବାହାରି ଯୁ ବେଲେ ନାଇଁ କେଁ? ହଁ। କାହାକେ ଡରବାର୍ ନାଇଁ ନ। ବାକି ନାଇଁ କେଁ, ସେ ଗୁଲାଗୁଲିଟା ଯୋଉ ଗାଁ ଖୁଲିକେ, ହେନ ଆରାମ ସେ ଗୁଲମା। ଆଜ୍ ହୋଲି ଲେକିନ୍ ଭଲସେ ମନାମା ରେ। ହଁ, ଆଜ୍ କାହାକେ ଛଡ଼ାତି ନାଇଁ ନ। ହୋଲି ରେ। ଏ, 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 ଏ। ହୋଲି, happy Holi. ଏ ବୁଆ, ଯେନ୍ କିସମର୍ ରଙ୍ଗ ମାଖିଛନ୍ ଆର୍ କାହାକେ ଚିହ୍ନି ନାଇଁ ହେବାର୍। ଇ ଛୁଆ, ପିଲା, ବୁଢ଼ା ଠାନ୍ ସଭେ ଯଦି ହୋଲି ଖେଲି ପଲାବେ, ମୁଇଁ ହେଲେ କାଁ କରି ବାକି ରହେମି? ମୁଇଁ ବି ଯାଇ ସାମିଲ୍ ହେଇଯିମି ତାକର୍ ସାଙ୍ଗେ। ଆଜିର୍ ମଜା ତ କରୁଛନ୍ ପିଲାମାନେ, କରୁନ୍, ମୁଇଁ ବି ସାମିଲ୍ ହେଇଯିବାର୍ କଥା। ହ୍ୟାପି ହୋଲି। ହୋଲି ରେ ହୋଲି, ହୋଲି ରେ ହୋଲି, ହ୍ୟାପି ହୋଲି ରେ ସନମ, ହ୍ୟାପି ହୋଲି। ହୋଲି ରେ ହୋଲି, ହୋଲି ରେ ହୋଲି। ନାନୀ, ଶୁନ ତ। ହଁ। ଗୁଟେ କଥାଟେ କହେମି କେଁ? ହଁ। ତୁମର ଯେନ୍ ଦିଅର୍ ଘରେ। ହଁ, ହଁ। ଯାଇଛନ୍ କାଏଁ ଯେ ସାଙ୍ଗେ? କେନ୍କେ ଯାଇଛନ୍? ଆଜି କାଏଁ ଦିନ ଆଏ? ଏ ବୁଆ, ଦେଖ ତ ଗା, କାହିଁ ଯାଇଥିବେ ନାଇଁ ଜାନି? ଯେ ନା ରେ, ଆମେ ବସି ବସି କରି ଇନୁ ରାନ୍ଧୁଛୁଁ, ଆଉ ସେମାନେ ହେନ ପିଇ ପିଇ କରି ଉଣ୍ଡୁଛନ୍ ବଲ୍। ହେଁ? ଆମେ କେନ୍ତା କର୍ମା ଇହାଦେ, ଯିମା କି କେନ୍ତା? ହେଟା ତ ମୁଇଁ କହୁଛେଁ ଗୋ, ହେମାନେ ଯଦି ଏତେ ମଜା ମଜଲିସ୍ କରୁଛନ୍, ହୋଲି ଖେଲୁଛନ୍, ବେଲେ ଆମେ କାଏଁ ଯେ ନାଇଁ ଖେଲମା? ଠିକ୍ କହୁଛୁ, ଚାଲ୍ ଯିମା ଚାଲ୍ ଆମେ ବି। ଚାଲ, ଗାଁ ଖୁଲକେ ଯିମା ଚାଲ। ହଁ। ହୋଲି ଦିନେ ଲୋ, ନାଇଁ ହେବୁ ଗେଲ। ହେ, ମଦ ବାଲି ମଦ ଗିଲାସ, ଦାରୁ ବାଲି ମହୁଲି ରସ। କେନ୍ତା ପାନ୍ ଠିକ୍ ଅଛେ ତ? ଏକ ନମ୍ବର। ଆରେ ଉଣ୍ଡେଇ ଦେଲା ରେ ମଦ ବାଲି ମଦ ଗିଲାସ। ଏ ଫଗୁନ ପୁନି ଦିନେ ଫଗୁ ଲଗାମି, ଫଗୁ ଲଗାମି। ଏ ଫଗୁନ ପୁନି ଦିନେ ଫଗୁ ଲଗାମି, ଏ ଫଗୁ ଲଗାମି। ରଙ୍ଗେ ରଙ୍ଗେ ଦେଖ ଲରିକେ ରଙ୍ଗେଇ ଦେମି। ଏ ହୁଲି, ହୁଲି, ହୁଲି ରେ ହୁଲି, ମୋର୍ ସନିଆ କାହିଁ ଗଲା ରଙ୍ଗ ମଖାମି। ହୁଲି, ହୁଲି, ହୁଲି ରେ ହୁଲି, ମୋର୍ କନିଆ କାହିଁ ଗଲା ରଙ୍ଗ ମଖାମି। ଏ ରତ, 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 ରତ। କାଁ ହେଲା? ହେଟା ତ ତୋର୍ କନିଆ ଘରେ। ହଁ। ହେଟା ତ ତୋର୍ ଶାଲୀ। ହଁ। ହେଟା ତ ସେ ପୁତ୍ରା। ହଁ। ଏ, ଆର ଟୁକେଲଟା ହେଟା କିଏ ଗା? କୁନୁହା ହେଇଥିବା କେ ଲାଗୁଛି ବୋ। ହଁ ଗୋ, ତମେ ଇଟା ରଙ୍ଗ ଖେଲୁଛ? ହେଁ? ହଁ ଗୋ ବହୁ, ଇଟା ରଙ୍ଗ ଖେଲୁଛୁଁ, ଆର୍ ହୁଲି ଦିନେ ରଙ୍ଗ ନାଇଁ ଖେଲମୁ ତ କାଣା ଫୁଟକା ଫୁଟାମୁ? ଏଟା କାଣା ଆଏ ସେ? ଇଟା? ହଁ। ଇଟା ସରବତ ଆଏ। ମାନେ ଆମକୁ ଟିକେ ଟିକେ ଦିଅ ସେ, ଆମେ ପିଇମୁ। ନାଇଁ, ନାଇଁ, ଇଟା କାଇଁ ତମେ ପିଇବ? ଆମର ପିଲାମାନଙ୍କର ଲାଗି କରାହେଇଛି ନା ହୋ। ପିଲାମାନେ ପିଇସନ୍। ପିଲାମାନେ ପିଉଛନ୍ ପରେ। ଆମେ ତମର ଲାଗି ହେନୁ ରାନ୍ଧୁଥିମୁ, ବାଢୁଥିମୁ ନାଇଁ କି, ଆସିକରି ତମେ ଇନୁ ହୁଲି ଖେଲୁଥିବ ଯେ? ଯେ ବହୁ, ଛାଡ଼ ସେ କଥା ଗୋ। ଇ ପାରାଟା କିଏ କି? ଇଟା ମୋର୍ ବହେନ୍ କାଜି। ହବୋ ଜିତୁ। ହଁ। ତୁଇ ଏଡ଼େ ଠକୁଆଟେ କାଏଁ ବୋ? ତୋର୍ ଘରେ ଗୁଟେ ଫିରି ତୋର୍ ବଡ଼ଶାଲୀଟେ ଅଛନ୍ ଆର୍ ମତେ ନାଇଁ କହେବାର୍ ତୁଇ। ମୋର୍ ବଡ଼ ଶାଲୀ ଅଛେ ବୋଲକେ ମୁଇଁ ବି ଏଛିନି ଜାନୁଛେଁ ବୋ। ଯେ କାଁ ହେଲା? ସାଙ୍ଗ ସାଙ୍ଗ ଆ। ତୋର୍ ବଡ଼ ଶାଲୀ ହେଇତଉଁ କି ସାନ ଶାଲୀ ହେଇତଉଁ, ଆମେ କାଣା? ଆମେ ସାଙ୍ଗ ଆଉ। ଯା, ମଖେଇ ଦେବୁ, ଯା, ମଖେଇ ଦେ। ଆସ ତ। ହ୍ୟାପି ହୋଲି ସାଙ୍ଗ, ବୁଝିଲ? ହ୍ୟାପି ହୋଲି। ଗଡ଼ସୁଆ, ନିଜର କନିଆକେ ଚିହ୍ନି ନି ପାରବାର୍, ହେଁ? ଏତ୍କି ଭଙ୍ଗର ନିଶା ହେଇଛେ ଯେ। ଯେ ସାଙ୍ଗ, କେନ୍ତା କଥା କହୁଛ? ତୁମେ ଡାଇରେକ୍ଟ ଚାର୍ ପିଟି ଦଉଛ। ଚାର୍ କାଣା, ଛଅ ବି ପିଟିମି, ବୁଝିଲ ତ? କିଏ ଯେ ଚିହ୍ନି ନି ପାରବାର୍ କେ, ମାଖି ଦେଇଛେ ଯେ ହେନ୍ତା, ହେଁ? କି ପିଇ ଦେଇଛ ଯେ ହେନ୍ତା? ମିଲି ଆଉ ତୁମେ। ସରି ଗା, ହ୍ୟାପି ହୋଲି। ଏ ମିଲି, ହ୍ୟାପି ହୋଲି, ମଜା ସିନା ହୋଲି, ସାଙ୍ଗେ ଥିଲେ ମିଲି। ମଜା ସିନା ହୋଲି, କନିଆ ନୁ ଖାଇଲେ ଗଲି। ହଁ, ହବ। ଇ ହୋଲି ଦିନ ଗାଁର ମଜା ଖୁଲିକି ଆସିଲେ ଲାଗୁଛ ଗାଲି ଫେରି। ହେଁ? ଏନ୍ତା? ବାପା, ନାଇଁ କହେ ଏମାନଙ୍କର କଥା, କାଣା କହେମି ମୁଇଁ? ବୁଝିଲ? ଇଆଡ଼େ ଦେଖ କାଣା ଯେ ଗୁଲିଛନ୍। ହଁ ତ, ଫୁସୁର ଟୁପୁର ହଉଥିଲେ ମୁଇଁ ଶୁନିଥିଲି। ହେତିର୍ ନିଶା ତ ଚଢ଼ି ଗଲା ନ, ମତେ ବି ଚିହ୍ନି ନାଇଁ ପାରବାର୍ ତୁମର ପୁଅ। ହେ ବାବୁ, ଇଟା କାଣା ଗୁଲିଛ ଇଟା? ଇଟା ମିଠା ସରବତ ଏ। ହଁ ଗୋ ବାପା, ଇଟା ମିଠା ସରବତ ଏ। ଏ ବାବା, ବାବା ହୋ। ଘେସରେଇ ଦେଲା ରେ ମଦ ବାଲି। ଏ ବାବା, ଇଟା ମିଠା ସରବତ ଏ ବାବା, ଦୁଇ ଗ୍ଲାସ୍ ଉଡ଼େଇ ଦେଲି ନ ମୁଇଁ, ବୁଝଲ କେଁ? ହଁ। ଏ ବାପା, ସତେ ମିଠା ସରବତ ଏ ବାପା। ଆଏ, ଆଏ। ମୁଇଁ ଠିକ୍ ଜାନଲି ନ। ଅନୁଧ୍ୟାନ କଲି ନ, କେତେ ମିଠା, କେତେ ଖଟା ଆର୍ କେତେ ନିଶା ଯେ ସରବତଟା। ହଉ ବାବୁ, ହେଁ? ଆଜିର୍ ଦିନେ ନାଇଁ, ଇ ନିଶା ପାନି ନାଇଁ କରବାର୍ କଥା ବୋଲିକରି ମୁଇଁ କହୁଥିଲି କି ନି? ଦେଖ, ଇଏ ମାଖିଛ ବି, ଇଟା କେମିକାଲ ଫେମିକାଲ ହେଇଥିଲେ ଯଦି ରିଏକ୍ସନ ଫିଏକ୍ସନ ହେବା, ତୁମର ଚମଡ଼ା ଚୁମଡ଼ି ଥି ଘାଁ ଦାଁତ ହେଇଯିବା। ଆର୍ ଦେଖ, ସରବତ ଯଦି ହେଇଥିତା ବେଲେ ସରବତ ହିସାବେ ମିଠା ମୁଠି କରି ପିଇବାର କଥା, ଉଷଦ ଆନନ୍ଦ କରି କରି। ହେଥି କିଏ ଗୁଟେ ମିଶେଇ ମୁଶା ଦେଇଥିବା, ହେଁ? ସତ୍ ଆଏ କି ମିଛ୍ ଆଏ? ସତ୍ ଆଏ ବାପା। ହେନ୍ତା ନାଇଁ କର। ଇ ପରବ୍ ପର୍ବାଣୀ ଥି ନାଇଁ କେଁ ନିଶା ପାନି ନାଇଁ କର, ସବୁ ନାହେଲେ ନାଶ ହେଇଯିବା, କେନୁ କାଣା ହେଇଯିବା ବେଲେ କିଏ ଅସୁବିଧା କଥା ଆଏ। ଦେଖ, ହେତେ ନିଶା ଲାଗିଗଲା ନା। ହେ ବାବା, ମୋର୍ ନିଶା ନାଇଁ ଲାଗେ। ଛାଡ଼। ଏ ବାପା, ଯାହା ହେଲା ହେଲା ବାପା, ଆଉ ଇନୁ ଆଡ଼କେ ଭୁଲ୍ ନାଇଁ ହୁଏ, ବୁଝିଲ କି ନି? ଯେ ଶୁନ ତ, ନାଚ୍ ଗାନା ଟିକେ ନାଇଁ ହେଲେ ଭଲ୍ ନାଇଁ ଲାଗେ ବାପା। କର୍ମା ପରା, ଇଥରକ ତମକୁ ମାଫ କରିଦେଲି। ହଁ। ଦେଖ, ଆର ଥର ନୁ ନିଶା ପାନି ନାଇଁ, ଖାଲି ଫଗୁ ଖେଲବା। ହେଲା ତ? ହଁ। ହୋଲି ରେ! ଏ ଫଗୁନ ପୁନି ଦିନେ ଫଗୁ ଲଗାମି, ଆରେ ଫଗୁ ଲଗାମି। ଫଗୁନ ପୁନି ଦିନେ ଫଗୁ ଲଗାମି, ଆରେ ଫଗୁ ଲଗାମି। ଏ ରଙ୍ଗେ ରଙ୍ଗେ ଦେଖ ନନି କେ ରଙ୍ଗେଇ ଦେମି, ଏ ରଙ୍ଗେ ରଙ୍ଗେ ଦେଖ ନନି କେ ରଙ୍ଗେଇ ଦେମି। ଏ ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ ଗଲା ରଙ୍ଗ ମଖାମି। ଫଗୁନ ପୁନି ଦିନେ ଫଗୁ ଲଗାମି, ଫଗୁନ ପୁନି ଦିନେ ଫଗୁ ଲଗାମି। ଆରେ ରଙ୍ଗେ ରଙ୍ଗେ ଦେଖ ନନି କେ ରଙ୍ଗେଇ ଦେମି, ଏ ରଙ୍ଗେ ରଙ୍ଗେ ଦେଖ ନନି କେ ରଙ୍ଗେଇ ଦେମି। ଏ ହୁଲି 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 ରେ ହୁଲି, ମୋର୍ ସଜନୀ କାହିଁ।